ଦେଖୁନ୍ ଆଜ୍ଞା ମାନେ, ମୁଇଁ ବି କାଲି ବି ଗୁଟେ ଭିଡ଼ିଓ ଛାଡ଼ିଥିଲି, ଯେନ୍ଟାକି ମୋର୍ ଗୁଟେ ମାଇ କୁକୁଡ଼ା ଗୁଟେ ଥିଲା, ବହୁତ ବଢ଼ିଆ ଅଣ୍ଡା ଦଉଥିଲା, ତାକେ ବିଲେଇ ମାରି ଦେଇଥିଲା। ମୁଇଁ କାଲି କନଫ୍ୟୁଜ୍ ଥିଲି, ତାକେ ବିଲେଇ ମାରିଥିଲା କି କୁକୁର୍ ମାରିଥିଲା ଯେ, ବାକି ଆଜି ମୁଇଁ କନଫର୍ମ ହେଇଗଲି କି ଇଟା ବିଲେଇ ମାରିଛେ। ଦେଖି ପାରୁଥିବେ, ବହୁତ ନୃଶଂସ ଭାବରେ ଏଟାକେ ମାରି ଦେଇଛେ, ମାରିକିରି ପକେଇ ଦେଇଛେ। ଖାଇଗଲା ଦେଇଥିଲା ଏଟାକେ, ଚୁସାଟେ ମାରିକିରି ପକେଇଦେଲା ଯେ। ହଉ, କାଁ କର୍ମା, କ୍ଷତି ତ ହେଇଗଲାନ। ଆଜ୍ଞା ମାନେ, ଖାଲି ଇଟା ଗୁଟେ ନୁହେସେ, ଆହୁରି ତିନ୍ ଚାର୍ ଜାଗାରେ ଦେଖିଲିନ ଯେ ମାରି ମାରି ଖାଇ ଖାଇ ପକେଇ ସେଟା ସ୍ମେଲ୍ ହେଇଗଲାନ, ଗନ୍ଧି ଗଲାନ, 3 ଦିନର୍ 4 ଦିନର୍ଟା ମାନେ। ମୁଇଁ ସୋର୍ ନାଇଁ ପାଇଥାଇ। ଯେତେବେଲେ ଜହ କ୍ଷତି ହେଲା, ସେତେବେଲେ ସୋର୍ ପାଇଲି, କମଲା କମଲା ଭଳିଆ ଲାଗଲା, କେନ୍ତା କାଣା ଯେ ଧ୍ୟାନ ଦେଲା ବେଲେ ଏଟା ମାରି ମାରିକିରି ଖାଇକିରି ପକେଇ ଦଉଛେ। ଦେଖିପାରବେ, ଇତାର୍ ମୁଡ଼କେ ଚାବିଛେ ପହେଲା କାଏଁ ସେ, ଏ ମୁଡ଼୍ ଖଁଡ଼ିଆ ହେଇଛେ ଇହାଦେ, ମୁଡ଼େ କିଛି ନାଇଁନ, ହେଲା। ତାପରେ ପିଠିକେ ଧରିଛେ ଇହାଦେ, ଏଟା ଖଁଡ଼ିଆ କରିଦେଇଛେ ଓ ମାରିଦେଇଛେ। ଏଟା ଦିହେଁ ମାଛି ବି ହେଇଗଲେନ, ଏଟା ମରବାର୍ 3-4 ଘଣ୍ଟା ବି ହେଇଗଲାନ। ମୋର୍ ହାତ୍କେ ବି ଭଲସେ ଧୋଇବାକେ ପଡ଼ବା। ତ ବିଲେଇ ଯେହେତୁ ମାରୁଛେ, ବିଲେଇର ଟିକେ ଠିକାନା ଲଗାବାକେ ପଡ଼ବା, ଅଦରୱାଇଜ୍ ସେ ଆମର୍ ବହୁତ କ୍ଷତି କରବା ଫ୍ରେଣ୍ଡସ୍। ଠିକାନା ବୋଇଲେ କାଣା, ତାକେ ତ ମାରବାକେ ପଡ଼ବା। ମୁଇଁ ଭାବୁଛେଁ କି ତାନେ ଆଜି ସିମେଣ୍ଟ ଦେଇଦେମି ଓ ଯେନେ ମାରିକି ପକେଇଥିଲା ଓ ହେନେ ପକେଇଦେମି। ଯଦି ବିଲେଇ ଖାଇଲା ହେଲେ ସେ ବି ଯିବା ଅର୍ ମୋର୍ ଆଉ କ୍ଷୟକ୍ଷତି ବି ନାଇଁ ହୁଏ। ଫ୍ରେଣ୍ଡସ୍, ଇ ବିଲେଇ ଲାଗି ମୁଇଁ ବହୁତ୍ ଅବୋଧସ୍ ପାଇଲିନ। ଆଉ ଥରେ ମୋର୍ ପୁରା 1.5 କିଲୋ ହେବା, ଅଧା କିଲୋ ହେବା, କିଲୋ ହେବା, ହେନ୍ତା 15 କି 20 ପଟ ହେନ୍ତା ଖାଇକି ମାରି ପକେଇ ଦେଇଥିଲା। ସେଦିନ ମତେ ବହୁତ ହି ଖରାପ ଲାଗିଥିଲା ଫ୍ରେଣ୍ଡସ୍। କାଁ କର୍ମା, ଦେଖେ ତ ଇଟା ଗୋଟେ, ହଉ, ଠିକ୍ ଅଛେ। ହଁ ଆଜ୍ଞା ମାନେ, ମୁଇଁ ଆପଣଙ୍କୁ ଆଉ ଗୋଟେ କଥା କହେବାର୍ ଲାଗି ଚାହୁଁଛେ କି ଯଦି ଆପଣମାନେ ଯଦି କୁକୁଡ଼ା ଚାଷ୍ କରୁଛନ୍ ଓ ତାହାକେ ଫ୍ରି ରେଞ୍ଜରେ ଛାଡ଼ୁଛନ୍, ତ ଇ ବିଲେଇ ହେବାଟା ସ୍ୱାଭାବିକ କଥା ଏ। ହେଥିରେ ବିଲେଇକେ ଟିକେ ବହୁତ ଧ୍ୟାନ ଦେଇକରି ଟିକେ ଜୁଗବାକେ ପଡ଼ବା। ଅଦରୱାଇଜ୍ ଆପଣ ଯଦି ନାଇଁ ଜୁଗବେ ବୋଇଲେ ଆପଣଙ୍କୁ ବହୁତ କ୍ଷତି ସହବାକେ ପଡ଼ବା, ଯେନ୍ଟାକି ମୁଇଁ ବହୁତ କ୍ଷତି ସହିଲିନ। କାଣା କି ମୁଇଁ ବହୁତ କାମରେ ବିଜି ଥିସି ଆଉ ଜଗି ନାଇଁ ପାରେ। କାଣା କି ହେଥିର୍ ଲାଗି ବହୁତ କ୍ଷତି ହେଇଯାଉଛେ। ମୁଇଁ ଭାବୁଛେଁ ଜଣେକେ ରଖ୍ମି, ସେ ଯୁଗାଯୁଗି ଟିକେ କରବା। ଯେ କାଣା କି ଜୁଗବା ହେଲେ ଜଣେକେ ଜୁଗାବ ହେଲେ ତାକେ ପଇସା ଦେବାକେ ପଡ଼ବା ନା। ଇନିସିଆଲ୍ ଷ୍ଟେଜ୍ରେ ଏବେ ମୁଇଁ ଅଛେଁ, ଏବେକା ଜଣେକେ ମୁଇଁ ପଇସା ଦେଇକି ରଖ୍ଲେ ମତେ ଆର୍ କିଛି ଫାଇଦା ନାଇଁନ। ଯେନ୍ ଫାଇଦା ଟିକେ ହେବା ତାକେ ଦେବାକେ ପଡ଼ବା, ସେଥିର୍ ଲାଗି ମୁଇଁ ନାଇଁ ରଖବାର୍। ଯେନ୍ତା ହେଲେ ବି ଜାଣା ହେଲେ ବି ନିଜର୍ ଫାଇଦା ନାଇଁ ହେଲେ ନାଇଁ ପଛେ, ଇନିସିଆଲ୍ ଷ୍ଟେଜ୍ରେ ଟିକେ ତ କ୍ଷତି ସହବାକେ ପଡ଼ବା। ଯେତେବେଲେ ଟିକେ ଅଧିକା ବଢ଼ିଯିବା ସେତ୍କି ବେଲେ ଦେଖମା। ହେଥିର୍ ଲାଗି ଆପଣ ଯଦି ଫ୍ରି ରେଞ୍ଜରେ ଛାଡ଼ୁଛନ୍ ବୋଇଲେ ଟିକେ ଦେଖା ଦୁଖି କରବେ, ହେଲା, ଏତିକି କହେବାର୍ ଲାଗି ଚାହୁଁଛେଁ।